ଆଜି ମୁଇଁ ବନାମି ମାଖନ୍ ଫୁଲ୍ ଭଜା। ଆଉ ମାଖନ୍ ଫୁଲ୍ ଭଜାର୍ ଲାଗି ଇଟା ଦେଖୁନ୍, ଇଟା ହଉଛେ ମାଖନ୍ ଫୁଲ୍। ଇଥିର୍ ଭଜା ବହୁତ୍ ଟେଷ୍ଟି ଲାଗ୍ସି। ଆମର୍ ପଶ୍ଚିମ ଓଡ଼ିଶାର ଇଟା ହଉଛେ ଗୁଟେ ଭଲ୍ ରେସିପି, ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ଇଥିରେ ଦେବାର୍ ଲାଗି ମସଲା ହଉଛେ ଇଟା ଚାଉଲ୍ ବଟା, ମାନେ ଚାଉଲ୍‌କେ ବତରେଇକିରି ବାଟିକିରି ରଖିଛେଁ। ସେଥିରେ ଲେସୁନ୍, ମିର୍ଚା ଆଉ ତମର୍ ହଲ୍ଦି ପାଉଡର୍, ଜିରା ପାଉଡର୍, ଧନିଆ ପାଉଡର୍ ଆଉ ମିର୍ଚା ପାଉଡର୍ ଆଉ ସ୍ୱାଦ ଅନୁସାରେ ନୁନ୍ ଦିଆହେଇଛେ। ଆଉ ମୁଇଁ ଇଟା ଗୁଲେଇକିରି ରଖିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ତାୱା ବସେଇଛେଁ, ଆଉ ଏଇଟା ଟିକେ ଗରମ୍ କରିଦେଇଛେଁ, ଗ୍ୟାସ୍‌କେ ଅନ୍ କରିଦେଇଛେଁ। ତେଲ୍‌ଟା ଭଲ୍‌ସେ ଗରମ୍ ହେଲେ ଭଜାଟା ଭଲ୍ ହେସି, ହେଥିର୍ଲାଗି ମୁଇଁ ଟିକେ ଆଗରୁ କରିଦେଇଛେଁ। ତେଲ୍ ଟିକେ ପକେଇଦେମା ଆଉ ମାଖନ୍ ଫୁଲ୍ ଭଜାକେ ଭାଜ୍ମା। ତେଲ୍ ଅଛେ। ସୋର୍ଷୋ ତେଲ୍‌ରେ କଲେ ବେଶୀ ଭଲ୍ ଲାଗ୍ସି, ବେଶୀ ଟେଷ୍ଟି ଲାଗ୍ସି। ଚଟୁ ପୁରା ଗରମ୍ ହେଇଗଲାନ। ଏବେକା ଆମେ ମାଖନ୍ ଫୁଲ୍‌କେ ଭାଜ୍ମା। ଆଦେ ଏଛେନ୍ ଆମେ ମାଖନ୍ ଫୁଲ୍ ଭଜା ଭାଜ୍ମା। ତ ଫାର୍ଷ୍ଟ ଆମେ ଏନ୍ତା କର୍ମା, ଇ ଚାଉଲ୍ ବଟାରେ ଏନ୍ତା ଗୁଥି ଦେମା। ତାର୍ ମସଲା ସବୁ ଏଥି ଲାଗବାର୍ କଥା। ଏନ୍ତା କରିକିରି ଆମେ ଗୁଟେ ଗୁଟେ କରି ଦେଇଦେମା। ଏଇଟା ବହୁତ ଟେଷ୍ଟି ଲାଗ୍ସି ଭଜାଟା, ଆଉ ଗରମ ଗରମ ଥିଲେ ଏଇଟା ଭଲ୍ ଲାଗ୍ସି ଖାଇବାର୍‌କେ। ଗୋଟେ ଗୋଟେ କରି ଆମେ ଦେମା, ଯେତ୍କି ଧରାବା, ଚଟୁରେ ଯେତ୍କି ଧରାବା ହେତ୍କିଟା ଆମେ ଦେମା। ଆଉ ତାରପରେ ଏଟାକେ ଉଲ୍ଟେଇକିରି ଫିର୍ ଦେଖମା, ଚେକ୍ କର୍ମା। ଗୋଟେ ସାଇଡ଼୍ ତ ହେଇଯାଇଛେ, ଆର ସାଇଡ଼୍‌ଟା ବି ହେବାର୍ ଲାଗି ଆମେ ଟିକେ ଉଲ୍ଟେଇ ଦେମା। ଗ୍ୟାସ୍‌ର ଫ୍ଲେମ୍‌ଟା ଆମେ ଲୋ ବି କରିପାରମା ଏବେ। ଲୋ କରିଦେଲେ ଠିକ୍ ହେ। ଭଜା ଜିନିଷଟା ସିମ୍ କଲେ ହିଁ ଭଲ୍ ହେସି। ଏବେ ଆମର୍ ଭଜା ହେଇଗଲାନ। ଏବେ ଆମେ ଏଟାକେ ଗୋଟେ ଗୋଟେ କରି ପ୍ଲେଟ୍‌ରେ କାଢ଼ିଦେମା। ଏବେ ଆମର୍ ଭଜା ହେଇଗଲାନ। ଏବେ ଆମେ ଏଟାକେ ଗୋଟେ ଗୋଟେ କରି ପ୍ଲେଟ୍‌ରେ କାଢ଼ିଦେମା। ଆଉ ଯେନ୍ ଅଛେ ସେ ଫୁଲ୍, ସେଟା ବି ଭାଜବାର୍ ଲାଗି ଆଉ ଟିକେ ତେଲ୍ ଦଉଛେଁ। ଏବେ ଇଟା ବି ଆମେ ଯେନ୍ତା ସେଟା କର୍ମା, ଇଟା ବି ଏନ୍ତି ଚାଉଲ୍ ପିଠଉରେ ବୁଥି ବୁଥି କରି ଦେଇଦେମା। ବହୁତ ହି ସିମ୍ପଲ୍ ଆଉ ଇଜି ରେସିପି ଏ, ସମସ୍ତେ କରିପାରମା। ଏବେ ଇଟା ହେଇଗଲାନ ଗୁଟେ ସାଇଡ଼୍, ଇଆଡ଼େ ଆମେ ଉଲ୍ଟେଇ ଦେମା। ଏବେ ହେଇଯିବା 2-3 ମିନିଟ୍‌ରେ। ଇଟା ହଉନ୍ ହଉନ୍ ଆମେ ମାଖନ୍ ଶାଗ୍ ବି ମୋର୍ ରାନ୍ଧବାର୍ ଅଛେ। ବେଲେ ଆସୁନ୍ ଦେଖମା ମାଖନ୍ ଶାଗ୍ କେନ୍ତା ରାନ୍ଧସନ୍। ଲାଗ୍ସି, ଦେଖମା ଆସୁନ୍। ଶାଗ୍ ବନାବାର୍ ଲାଗି ଦେଖୁନ୍, ମୁଇଁ ଇନେ ଶାଗ୍ ନେଇଛେଁ। ଇନେ ପୁରା ଚୁନ୍ ଚୁନ୍ କରି କାଟିକିରି ଧୁଇକିରି ରଖିଛେଁ। ଆଉ ମାଖନ୍ ଶାଗ୍କେ ଯେତେ ମାନେ ପତଲା କରି କାଟ୍ଲେ ହେତ୍କି ଇଟା ଟେଷ୍ଟି ଲାଗ୍ସି। ମାଖନ୍ ଶାଗ୍ ଲାଗି ଆମକୁ ଦରକାର ମାଖନ୍, ଇଟା ବି ଧୁଇକରି କାଟିକରି ରଖିଛେଁ। ତାପରେ ଦରକାର ଜହ୍ନି। ତାପରେ ଇଟାକେ ପରଝିବାର୍ ଲାଗି ଆମକୁ ଏଥିରେ ମାଖନ୍ ଶାଗ୍ରେ ଗୁରସ୍ ଟିକେ ଦେଲେ ବେଶୀ ଟେଷ୍ଟ ଆଏସି। ତାପରେ ଆମକୁ ଲେସୁନ୍ ଦରକାର, ଆଉ ଶୁଖା ମିର୍ଚା ଟିକେ ଦରକାର, ଆଉ ସୁର୍ଷୋ ଦରକାର। ତ ଏବେ ମୁଇଁ ଦେଖୁନ୍ ଇଟା କଢ଼େଇ ଗୁଟେ ନେଇଛେଁ, ଆଉ ଇ କଢ଼େଇକେ ଗ୍ୟାସ୍ ଅନ୍ କରବି ଏବେ। ଆଉ ମାଖନ୍ ଶାଗ୍କେ ରାନ୍ଧବାର୍ ଆଗରୁ ପହେଲା ସିଝା ଯାଏସି, ତ ଆମେ ଇଟାକେ ସିଝାମା। ଏଛେନ୍ ଏଥି ଟିକେ ପାନି ଦେମି, ବେଶୀ ପାନି ଦରକାର ନାଇଁ ପଡ଼େ, କାହିଁକି ମାଖନ୍ ଶାଗ୍ରେ ଏମିତି ବି ପାନି ବାହାରସି। ପାନି ଦେଲା ପରେ ପାନିଟା ଟିକେ ଗରମ ହେଲା ପରେ ଆମେ ଶାଗ୍କେ ପକାମା। ଏବେ ଭଜା ବି ରେଡ଼ି ହେଇଗଲାନ, ଗ୍ୟାସ୍ ମୁଇଁ ଅଫ୍ କଲି ଆଉ ପ୍ଲେଟ୍ରେ କାଢ଼ଲି ସବୁ ଭଜା। ପାନି ଗରମ ହେଲାନ, ଏବେକା ମୁଇଁ ଏଥିରେ ଇ ସବୁ ଯେନ୍ କାଟିକିରି ଧୁଇକିରି ରଖିଛେଁ, ସବୁ ଶାଗ୍ ଗୁଡ଼ାକ ପକେଇଦେମି। ସିଝବାର୍ ଲାଗି 15 ମିନିଟ୍ ଲାଗ୍ବା। ଶାଗ୍ ତ ଦେଇଦେଲି, ତାର୍ ଉପରେ ଏବେ ମାଖନ୍ ଦେଇଦେମା। ମାଖନ୍ଟା ଟିକେ ବେଶୀ ପରିମାଣରେ ନେଲେ ଶାଗ୍ଟା ଭଲ୍ ଲାଗ୍ସି। ହେଥିର୍ଲାଗି ମାଖନ୍ ଶାଗ୍ରେ ମାଖନ୍ର ବେଶୀ ଦରକାର ପଡ଼୍ସି, ଆଉ ଜହ୍ନି ଟିକେ ବି ଦେଲେ ଭଲ୍ ଲାଗ୍ସି। ଏଥିରେ ଆମେ ଏବେ ଜହ୍ନି ପକେଇଦେମା। ମାଖନ୍ ଶାଗ୍ ତ ଆମର୍ ସମ୍ବଲପୁରିଆ ମାନଙ୍କର୍ ବହୁତ ଫେଭରାଇଟ୍ ଏ, ସମସ୍ତଙ୍କୁ ବହୁତ ଭଲ୍ ଲାଗ୍ସି। ଏବେକା ଏଥିରେ ଟିକେ ନୁନ୍ ପକେଇଦେମା। ଶାଗ୍ର ପରିମାଣ ଜାନିକିରି ନୁନ୍ ଦେମା। ଢାପିଦେମା, 15 ମିନିଟ୍ ତକ୍ ଇଟା ଛାଡ଼ିଦେମା, ସିଝିଯିବା। ସିଝିଲା ପରେ ତାପରେ ଆମେ ଯାହା ଯାହା ଦରକାର ଏଠି ପରଝିମା। ଫୁଲ୍ ଫ୍ଲେମ୍ ଥିବା, ଫୁଲ୍ ଫ୍ଲେମ୍ରେ ରଖମା ଏଟା। ଫୁଲ୍ ଫ୍ଲେମ୍ରେ ରଖମା, କାହିଁକି ଭଲସେ ସିଝିଯିବା, ଜଲ୍ଦି ସିଝିଯିବା। ହେଥିଲାଗି ପାନି ତ ବାହାରସି, ଆଉ ମଝିରେ ଟିକେ ଚେକ୍ ବି କର୍ମା। ଏବେ ଟିକେ ଆମେ ଚେକ୍ କରୁଁ, ଇଟା କେତେ ଦୂର ହେଲା, ସିଝିଲାନ କି ନାଇଁ ଯେ। ଇଟା କଭରଟା ଟିକେ ଛୋଟ୍ ହେଇଗଲା ବେଲେ ମୁଇଁ କଭରଟା ଚେଞ୍ଜ କରିଦେଇଥିଲି। ପାନି ଦେଖୁନ୍, କେତେ ପାନି ବାହାରୁଛେ, ଆଉ ଟିକେ ଟାଇମ୍ ଲାଗ୍ବା। ଆଉ ଟିକେ ଟାଇମ୍ ଲାଗ୍ବା। ଏ ଶାଗ୍ ହେଇଗଲାନ, ପୁରା ସିଝିଗଲାନ ଭଲ୍ ଭାବେ। ଏବେ ଆମେ ଗୁଟେ ଜାଗାରେ ଏଟାକେ ଗ୍ୟାସ୍କେ ଅଫ୍ କରିଦେମା, ଆଉ ଗୁଟେ ଜାଗାରେ ଏଟାକେ କାଢ଼ିଦେମା। ଏବେ ଶାଗ୍ଟା ଯେନ୍ ଆମର୍ ସିଝା ହେଇଥିଲା, ସେ ସିଝଲା ଶାଗ୍କେ ମୁଇଁ ଗୁଟେ କଂସାରେ ରଖିଦେଇଛେଁ। ଏବେକା ଏଟାକେ ପରଝିବାର୍ ଲାଗି ଆମକୁ କାଣା କାଣା ଦରକାର ଯେ ଦେଖମା। ଫାର୍ଷ୍ଟ ଆମେ କଢ଼େଇ ବସେଇକିରି ଗ୍ୟାସ୍ ଅନ୍ କର୍ମା। ତାପରେ ଏଇଟା ଗରମ ହେବାର୍ ତକ୍ ଆସୁନ୍ ଦେଖମା କାଣା କାଣା ଆମକୁ ଏଥି ପରଝିବାର୍ ଲାଗି ଦରକାର ଯେ। ମୁଇଁ ଯେନ୍ତା କି ପହେଲା ଆପଣମାନକେ ବତେଇଥିଲି ଯେ, ଲେସୁନ୍ ଲାଗ୍ବା, ମିର୍ଚା ଲାଗ୍ବା, ତାର୍ପରେ ଦୁଇଟା ଜିନିଷ୍ ଏଡ୍ କରିଛେଁ, ସେଟା ଭୁଲି ଯାଇଥିଲି କହେବାର୍ ଲାଗି। ମେନ୍ ଜିନିଷ ହେଲା ଏଥିରେ କରଡ଼ି ଦେଇ ଲାଗ୍ବା, କରଡ଼ିରେ ପରଝିଲେ ବେଶୀ ଟେଷ୍ଟି ଲାଗ୍ସି ମାଖନ୍ ଶାଗ୍ଟା। ତାପରେ ଆମେ ଏଟା ତ ଗୁରସ୍ ତ ନେଇଛୁଁ, ତାପରେ ଅଧା ଚାମଚ ଚିନି ଦରକାର ଆମକୁ। ତାର୍ପରେ ପରଝିବାର୍ ଲାଗି ଖାଲି ସୁରସୋ ହିଁ ଦରକାର, ଆଉ କିଛି ନାଇଁ। ଏବେ ଗରମ ହେଲାନ, ଆମେ ଏଥିରେ ତେଲ୍ ପକେଇଦେମା। ଏଥିରେ ମୁଇଁ ଏବେ ତେଲ୍ ପକେଇଦେଲି, 3-4 ଚାମଚ ତେଲ୍ ହେବା ପକେଇ ଦେଇଛେଁ। ତାପରେ ଏଥିରେ ମୁଇଁ ସୋରଷୋ ପକାମି, 1 ସ୍ପୁନ୍ ସୋରଷୋ ଦେବି। ସୋରଷୋ ଫୁଟି ଆସ୍ଲାନ, ଆମେ ଏଥିରେ ଏବେ ଲେସୁନ୍ ପକେଇଦେମା। ଏଥିରେ ଲେସୁନ୍ ଟିକେ ବେଶୀ ପକାଲେ ଭଲ୍ ଲାଗ୍ସି, ଏଥିରେ ବେଶୀ ଲେସୁନ୍ ମୁଇଁ ନେଇଛେଁ। ଲେସୁନ୍ଟା ଟିକେ ଲାଲ୍ ହେଲା ପରେ ଏବେ ଆମେ ମିର୍ଚା ପକେଇଦେମା। ଟିକେ ଲାଲ୍ ହେବାର୍ ତକ୍ ଆମେ ଭାଜ୍ମା। ଟିକେ ଲାଲ୍ ହେଲା ପରେ ଇଟାର୍ ଉପରେ ଆମେ କରଡ଼ି ପକାମା। ଦେଖୁନ୍, ଇଟା ଲାଲ୍ ହେଇଗଲାନ ଲେସୁନ୍ଟା ଆମର୍। ଏବେ ଆମେ ଯେନ୍ କରଡ଼ି ମୁଇଁ ଧୁଇକରି ରଖିଛେଁ, ଏଥିରେ ଧୁଇକରି ରଖିଛେଁ, କରଡ଼ିକେ ପକେଇଦେମି। କରଡ଼ି ପକେଇକରି ଟିକେ ଭାଜ୍ମା। ଶାଗ୍ ମୋର୍ ବେଶୀ ଥିଲା ତ, ହେଥିଲାଗି ମୁଇଁ ଟିକେ ବେଶୀ କରଡ଼ି ନେଇଛେଁ। ଆଉ ଯଦି ଯାହାର ଶାଗ୍ କମ୍ ଅଛେ, ବେଲେ କମ୍ କରଡ଼ି ନେଲେ ବି ଚଲ୍ବା। ମୁଇଁ ତ ଏନ୍ତା ବନାସି, ଆମେ ଏନ୍ତା ବନାସୁଁ ଆମର୍ ଘରେ। ଯଦି ଆପଣମାନେ ଇଟାନୁ ଅଲଗା କିଛି ବନାସନ୍ ବେଲେ ମତେ କମେଣ୍ଟରେ କହେବେ। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗୁଥିବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ। ଏବେ ଇଟା କରଡ଼ି ଭାଜି ହେଇଗଲାନ, ଏବେ ଇ ଶାଗ୍ଟା ମୁଇଁ ଏଖେନ୍ ପକେଇଦେମି ଇଟାର୍ ଉପରେ। ଶାଗ୍କେ ପକେଇକରି ଭଲ୍ ଭାବେ ଘାଣ୍ଟି ଦେମା। ପୁରା ଭଲ୍ ଭାବେ ମିଶେଇ ଦେମା। ସବୁ ପରିବା ମାନେ ଭଲ୍ସେ ମିଶବାର୍ କଥା ଏଥିରେ। ନୁନ୍ ତ ମୁଇଁ ଠିକ୍ ଠାକ୍ ହିସାବରେ ନେଇଯାଇଛେଁ, ଆଉ ମତେ ନୁନ୍ ଦେବାର୍ ଦରକାର୍ ନାଇଁ ପଡ଼େ। ସିଝାଲା ବେଲେ ହିଁ ମୁଇଁ ନୁନ୍ ପକେଇ ଦେଇଥିଲି। ଏବେ ଆମେ ଏଥିରେ ଆମେ ଗୁରସଟା ରଖିଛେଁ, ଗୁରସଟା ମୁଇଁ ଏଥିରେ ପକେଇଦେମି। ଆଉ ଟିକେ ଚିନି ଯେନ୍ ରଖିଥିଲି, ଚିନି ବି ଏଥିରେ ପକେଇଦେବି। ସବୁ ଦେଲା ପରେ ଆମେ ଟିକେ କଭର୍ ଦେଇକିରି 2-3 ମିନିଟ୍ ଛାଡ଼ିଦେମା। ଏବେକା ଏଥି 2-3 ମିନିଟ୍ ଛାଡ଼ିଦେମା କଭର୍ ଦେଇକରି। ଏବେ ଆମର୍ ଶାଗ୍ ହେଇଗଲାନ, ଏବେ କଭର୍ ଖୋଲିକରି ଦେଖମା। ଏବେ ଆମର୍ ଶାଗ୍ଟା ହେଇଗଲାନ, ରେଡ଼ି ହେଇଗଲାନ। ଏଖେନକା ଆମେ ଗ୍ୟାସ୍କେ ଅଫ୍ କରିଦେମା। ମାଖନ୍ ଶାଗ୍ ରେଡ଼ି। ଦେଖୁନ୍, ମୋର୍ ମାଖନ୍ ଶାଗ୍ ତ ଏବେ ରେଡ଼ି ହେଇଗଲାନ। ଯଦି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ। Thank you.